ନନା ରୁଷକେ ଏକଲା ଆବରି ଦେଇଛେ କିଏ? ସଭେ ବାଣ୍ଟି ବୁଣ୍ଟା କରି କାନ ଖାଏସନ୍, ଏକଲା ବଞ୍ଚବି କହୁଛେ। କୀର୍ତ୍ତନ କରବା ଏକଲା ବଞ୍ଚଲେ। ର, ଏଖେନ୍ ପତା ଲଗଉଛେଁ। Location, location. ଆରେ, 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 ଘୋର ଅରଣ୍ୟ ଭିତରେ ଲୁକିଛୁ ତାର ମାନେ। ଠିକ୍ ଅଛେ, ର, ଚିନ୍ତା ନି କର। Medicine, medicine. ଠିକ୍ ଟାଇମ୍ ନେ ଫୋନ୍ କରସି ବୋ ବୁଆ। ହ୍ୟାଲୋ। ହଁ। ଆରେ ତୋ ଚପଲ ଛିଡ଼ିଛେ ଯେ ମୁଇଁ କାଁ କରମି? ହଁ, ସେ ସିଲେଇ ସୁଲା କରି ପିନ୍ଧ। କାଁ ଚପଲ ସିଲାସି ଭେଲ୍? ମା କସମ, ମୁଡ୍ ଖରାପ। କାମେ ଅଛେ, ରଖ। କାଁ ଗର୍ଲଫ୍ରେଣ୍ଡ ଗୁଟେ ଅଛେ ଯେ ଚପଲ ଛିଡ଼ି ଗଲେ ଫୋନ୍ କରବା, ସାର୍ଟ ଛିଡ଼ି ଗଲେ ଫୋନ୍ କରବା। ଲୋକେସନ୍ ଗଲା, ମେଡିସିନ୍ ଗଲା। ଆଚ୍ଛା, ମନୋଜଟା କି? ଆଚ୍ଛା, ତୁଇ ଯୋ ତାର ମାନେ। ଆରେ, ଆରେ, କୁମ୍ପଟିଆ ବାବା ବାଗିର ଅଛୁ। ତୋର ନାଁଟା ଟିକେ। ନାଁ, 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 ନାଁ। ନାଁ, ନାଁ, ନାଁ। ଜେକି। ଜେକି ହଉ କି ମେକି ହଉ ଯେ ଦେଖୁଛେଁ ରହ। ସବୁ ପତା ମିଲିଗଲା। ତୋର ପାର୍ଟନର ଟିକେ ଫୋନ୍ କରିଦମ। ଉଠା ବୋ, କାଁ କରୁଥିସୁ ବୁଆ? ହଁ, ହ୍ୟାଲୋ। ହଁ, ଶୁନ୍, ସେ କରୋନା ରୁଷ ବୋ, ସେ ଆବରିଛେ ଯେ। ହଁ, ଜନା ପଡ଼ିଗଲା। ସେମ୍ ଟାଇମ୍, ସେମ୍ ଜାଗା ପହଞ୍ଚି ଯିବୁ, ହେଲା? ଓକେ। ହଁ, ହ୍ୟାଲୋ। ହ୍ୟାଲୋ। ଶୁନଉଛେଁ ବୋ। ହଁ, ହଁ, ରଖୁଛେଁ। ଇତାର ସଙ୍ଗେ ତ କାଣା ଗୁଟେ ଚୁରେଇ ଯିବି କହେଲେ ବି ମରିଯିବୁ। ଠିକ୍ ଅଛେ, ଚଲ୍। ଚିନ୍ତା ନାଇଁ କର। ଜାଗା ମିଲଲା, ଉଷ ମିଲଲା, ମୁନୁଷ ମିଲଲା ନା। ଓକେ। ତୁଇ କେନେ ବାହାରି ଗଲି ବୋ? Oh no! ପୁରା ମୋର୍ ଉମିଆ କାଞ୍ଜି। ସେ ଦୁହିଟାର୍ ବି ଦେଖା ନିନ ପରେ ଦେଖ। ଶଲେ ସଜବାଜ ହଉଥିବେ, ତାଙ୍କର୍ ବୁଆର୍ ବରତିଆ ଯିବେ କିନି ନାଚିକେ। ଚୁରେଇକେ ଯିବାର୍ ଅଛେ, ଜଲଦି ଗେଟଅପ୍ ନେଇକରି ପହଞ୍ଚବାର୍ କଥା। ମୁଇଁ ଏକଲା ଆସିକରି ଏନାକା ବାହାରଲେ କାଁ ହେବା? ଯିସି ସେଠାନେ ଟାକିଥିବି। କେତେଖନେ ଏଇ ଡେଗା ଉତ୍କାତି ଥୁଥନା ଆଡୁ ଜୀବନ ବାହାରି ଯିବା ବୁଆ। Oh no! ନିଜକେ ନିଜେ ପୁରା ହନୁମାନ ବାଗିର୍ ଲାଗଲାନ। କାଲ୍ ତ ପଛାଡ଼େ ଛାପକି ଦେଖଲି। କିଏ କହିପାରେ ଲେଞ୍ଜ ଲୁଞ୍ଜା ବାହାରି ଯାଇଥିଲେ ମରିଗଲୁନି। ଶଲା ବୁଆର୍ ମାର୍ ବି ଖାଉଥା। କାଏଁ ଭି ନି ପିଟବା ବୋ। ଶଲା ସବୁ ପେଣ୍ଟ ଚିରି ଗଲାନ ଡେଗେ ଡେଗେ। ମତେ ତ କହୁଥିଲା ବାନର ସେନାଥି ଯାଇକରି ଯୋଗଦାନ ଦେଇଦେ କହୁଥିଲା। ସେ ଶଲେ କାଁ କରଲେ ୟାର ଏତ୍କି ବେଲ୍? କେନ୍ତା ବୋ ପର୍ରା ହନୁମାନ? ଓଇ ମା। ଏ ହନୁମାନ ନି କହବୁ ୟାର, ଆମର ନାଁ ଅଛେ, ଆମର ନାଁ ମୂଷା ମରା, ମାଛି ମରା, ଡିଶୁ ମାରା, ଅଲ୍ କ୍ଲିୟର। ଅଲ୍ କ୍ଲିୟର ମାନେ କାଣା କହେଲୁ? ଲାଟା ମାରା। ଇଏ ଯଦି ସୁସୁ କରିଦେବି ନା, ଇଏ କରି ଏକ ଲାଟା ମାରି ଯିସି। ଏ ବୋ ଲଟା ମରା, ଇ ଡେଗା ଉତ୍କା କରିକିରି ନି ଆବୁ ବୋ, ଧୁତି ଉଡ଼ି ଯିବା। ଆମ୍ମା ତୋର ମୁଡ଼କେ ଫାଟା ବି ବାଗିର୍ ଲାଗ୍ସି, ବୁଝଲୁ? ଏନ୍ତା କପଡ଼ା ଫିକବୁ ନା, ଏନ୍ତା ଫିକବୁ ନା, ଘାପା କନୁ ପଡ଼ବା। ଘାପା କର, ତୋତଲା କାହିଁ ଗଲା? ତୋର ଅବସ୍ଥାକେ ଦେଖି ଆର୍ କେନ୍ତା ଦିଶୁଛୁ? କିଏ ଦେଖଲେ ତୋତେ ଅପପୁଷ୍ଟି ନେ ମାରୁଛେ କହେବା। ତମେ ତ ସବୁବେଲେ ଏନ୍ତା କହେସ ବୋ। ହଁ ତ ଭଲ୍ ପ୍ୟାଣ୍ଟ ସାର୍ଟ ଗୋଟେ ପିନ୍ଧିକିରି ଆଇବୁ ନା ବୋ। ଧରା ପଡ଼ଲେ ତ ହେନ୍ତା ହିଁ ଫଟାବେ ବୋ। ଆରେ ତ ଫାଟାବେ କହିକିରି ଏଖାନୁ ଫାଟେଇକିରି ବୁଲବୁ କାଇଁ ୟାର? ଚାଲ। ଆନ୍ଧ୍ରା କାହିଁ ଗଲା ବୋ? ଧୁତି ଖୁଲି ଯାଇଥିବା ବୋ। ହେତାକେ ତ ପ୍ୟାଣ୍ଟ ସାର୍ଟ ସିଲେଇ ପକା କହେଲେ ତାର ସୁବିଧା ନି ହେଲା କେବେ। ସବୁ କଥା ଫସକା ଏ। ଯେ ଶୁନ୍, ଉଷୋ ଯେନ୍ତା ହେଲେ ଚୁରାମା, ଆମର୍ ମା ମାଏଟ୍ ଆମର୍ ଦେଶକେ ବଚାମା। ହେଲେ ଆମେ କାଏଁ ଯିମା? ରାମାୟଣ ସରିଗଲା, ସୀତା ମାଇକେ ଆର୍ ଥାପ୍ ନି ମିଲଲା କୋ। କେତେବେଲେ ଦଉଥା ଯେ ସରିଗଲା ବୋ। ଏ ବା ତୋର୍ ଗୋଡ଼ ଧରୁଛେଁ ବୋ, କଲେ କଲେ ଥା। ହେ ଆସଲେ ପଠାବୁ। ମୁଇଁ ଯାଉଛେଁ, ତୁଇ ଇନେ ଜୁଗିଥିବୁ। ବୁଝଲୁ କି ନି? କଲେ କଲେ ଥା କହେସୁ ଆଉ ହୁଙ୍କାର ଦେଇ କହେସୁ ନା ବୋ। ଏ ବା ଜୁହାର। ଯାଉଛେଁ। ଯା ଜୁଗିଛେଁ ଯା। ଇଏ କେନେ ଫାସେଇ ଦେଲ ୟାର? ଇଏ କେନ୍ତି ଭାଗଲ ବୋ? ୟାର ଥୋଥଲା। ଇଏ ଡଲୁ ବି ମୋର୍ କଥା ନି ଶୁନେ, ବୁଝଲୁ? ଇଏ ତ ଆନ୍ଧ୍ରାନୁ ଆନିକରି ଓଡ଼ିଶାନେ ଫାସେଇ ଦେଲ ୟାର। ଇଏ କାଁଟା ଝାଁଟା ଥି ତ ମୋର୍ ରକତ ବାହାରି ଗଲାନ ୟାର। ଇଏ ମଇଦାନ ଗୁଟେ ଦିଶଲା ଇଏ ଠାନେ। ହଁ, ଇଏ ତ ସୁରା ବି ଅଛେ ନା କାଣା? ଇଏ ତ ମୁଇଁ ଫାଁସି ଗଲି ବାଗିର୍ ଲାଗୁଛେ ୟାର, ଗୁପାତା ନା ହେଇଗଲାନ। ୟା ଡଲୁ! ଇଏ କେନ୍ଠି ଗଲୁ ୟାର? ୟୋ ବୁଆ। ଇଏନ ପୁରା ରେଷ୍ଟ ନେମା। ସେ ଚୁରେ ଚୁରା କରି ଆସବା ନ ଡାକବା ଇଏ ତ ବାଟେ। ହୋ। ଏକ ନିନ୍ଦ ମାରି ଦେମା। କିଏ ନେଇଯିବା? କାଣେ ନି? ଧରିକିରା ବଇଥିବି। ପଟି ପୁଟା ଖାପି ହେଇଛେ, ଇଟା ବାକି ଲାଗୁଛେ। ର, ର, ଆର୍ ଟିକେ ପାଖକେ ଯେସି। ଏଖେନ୍ ବିଲ୍ ବଞ୍ଚିଛେଁ, ଆଗକେ ବିଲ୍ ବଞ୍ଚବି, ମୁଇଁ ଏକଲା ବଞ୍ଚବି, ବାକି ଉଷୋ କାହାକେ ନି ଦେ। ଇଏ ନେଇଯିବା। ମୁରେ। ଏକଲା ମଜା କରୁଛୁ ନା? ଥା, କୁମ୍ପଟିଆ ବାବା ବାଗି ଭୂତ ବାଗିର୍ ଏକଲା ଅଛେ ଜଙ୍ଗଲ ଭିତରେ। ଉଷୋକେ ଆବରି ଥା। ଇ ବୁଆ, ସେ ଥୋଥଲା ଆଉ ଆନ୍ଧ୍ରା। ପଛେ ଭେଟ ହେବି ନା, ମୁଇଁ ଏକଲା ଚୁରେଇକରି ଭାଗସି। ଭାଗ ମୋଟା ହେଦି କରୁଥୁମୁ ନ। ହଁ, ଓ ଭାଙ୍ଗ ରେନ୍ତା ଦେଖ ନା ବୁଆ ଗୋ। କେନୁ ପାଉଛୁ ବୋ ଇ ଭାଙ୍ଗ ଭୁଙ୍ଗି ଗିରାକେ ଏତ୍କି ଜଙ୍ଗଲ ଭିତରେ? ର, ମୁହୁଁକେ ଖାପି ଦଉଁ କାଁ? ଝୁମା ଝୁମି ଟିକେ ଲାଗ୍ଲା ନ ଯେ, ଟିକେ ରଖିକରା ଟିକେ ଶୁଇସି। ଯିବନି କାହିଁ? ଗଞ୍ଜା। କେନ୍ତା ଗଞ୍ଜା? କିଚିରି ହୋ ମାମୁଁ। ଏ ବେଟା ଶୁଇଥିଲା, ଭାବୁଛେଁ ଚେତି ଯାଇଛେ। ରକମ୍ ଠିକ୍ ନି ଲାଗବାର୍। ନି ହୋ, ଏଇଠି କିଛି ନି ହୋ, ବୁଲି ଆଇଥିଲୁ। ମୁଇଁ ଜାନୁଛେଁ ଯେ, କାଏଁ ଥି ଲାଗିର୍ ଯେ। କିଛି ନି, କିଛି ନି ହୋ। ନଜରଟା ଯେହେଁ ତେହେଁ ଅଛେ। ଯେ ମାମୁଁ, ଭଞ୍ଜା କହେଲ ବେଲେ ଗୁଟେ କଥା କହୁଛେଁ ମାମୁଁ ହିସାବେ। ଇଟା ଯେନ୍ ଏତଲା ଆବରି ଦେଇଛ ଯେ। ହଁ। ସାରା ଦୁନିଆ ପରେ ହୋ କରୋନା ଲାଗି ଯୁଦ୍ଧ କରୁଛେ, ଉଷ ନି ବାହାରବାର୍। ଆର୍ ତମେ ଯେନ୍ ବାହାରିଛେ ଟିକେ ନଚେଟା ଏକଲା ଆବରି ଦେଇଛ। ଯେ ମୁଇଁ କାଁ କରବି? କରିଗଲା ଇଟା ସଭେ ଖାଏମା ହୋ। ମୁଇଁ ଏକଲା ରାଜ କରବି, ମୋର୍ ଜାଗା ଏ, ମୋର୍ ଏରିଆ ଏ। ଦୁନିଆ ନେ କେହି ନି ଥିଲେ କାହାର ସଙ୍ଗେ ରାଜ କରବ ହୋ? ହେ ଗାଏ ବଲଦ ଗିରାକେ ଡାକବ ଆଉ ଏ, ମୁଇଁ ରଜା ଏ, ରଜା କହେବ କହେବ। ମୋର୍ ଗୁଟେ ବିଲ୍ ବାଟେ ଚାଲିକରି ଯାଆନ୍ତିନି, ଗାଏ ବଲଦ ହଉ କି କିଛି ବି ନି ଆସନ୍। ମୁଇଁ ନେଇକିରି ଯିବି, କାଣା କରୁଛୁ ଦେଖୁଛେଁ। ଗଞ୍ଜା, ଫାଇଟିଂ ହେଇଯିବା ସାଙ୍ଗେ ସାଙ୍ଗେ। ଏ ମାମା, ଚଲ୍ ଏଖେନ୍ ଯୁଦ୍ଧ ହେବା ତଲେ। ଓକେ, ଠିକ୍ ଅଛେ। ପୁରା ଯୁଦ୍ଧ ହେବା। ପୁରା ହେବା ମାନେ ମୋର୍ ଉଷ ତୁଇ ନେଇକରା କେନ୍ତା ଯିବୁ? ଯେ ଜିତବା ସେ ନେବା, ଇନେ ଅଛେ, ହେଲା? ଓକେ। ଚଲ୍। मामू, राम नाम सच्चा है, हरे राम सच्चा है। ଏକଲା ଯେ ଖାଏସି ଏନ୍ତା ଅସୁବିଧା ହେସି। ଓଃ, କେତେ ଲଢ଼ବୁ ରେ ବୁଆ ରେ, ଷଣ୍ଢ ମନର୍ ବାଗିର୍ ଲଢ଼ୁଥାଏ ଶଲା। ଆଜି କିଛି କଥା ନି, ଉଷ ମିଲିଗଲା। ଏଖେନ୍ ତାକେ ଲୋଡ କର୍ମା, କରୋନା କେନ୍ଦି ଅନଲୋଡ ହେଇଯିବା ଯେ ହେ ବି ଥାବ୍ ନି ପାରେ। ହଁ। ଆରେ ୟାର, ମୋର୍ ଆନ୍ଧ୍ରା ଦୋସ୍ତ ଆଉ ଥୋଥଲା। ଇକରା ଫେର୍ କେନେ ସଟକି ଗଲି। ଆନ୍ଧ୍ରା। ଏ କିଏ ଗୁଟେ ଫୋନ କରସି ୟାର, ମାଛା ଜଙ୍ଗଲ ନେ। ଏ ଡୋଲୁ ଫୋନ କରଛେ, ଡୋଲୁ ଫୋନ କରଛେ। ହ୍ୟାଲୋ। ହ୍ୟାଲୋ, କେନ ଅଛ ବୋ? ଏ କେତେବେଲେ ଆସବୁ ୟାର? ଆରେ ୟାର, ମୁଇଁ ଘରକେ ଆସି ସାରଲି ନା ବୋ। ଇଏ ଏନ୍ତା କରଛେ ୟାର, ମା ଯେ ଜଙ୍ଗଲେ ଆନିକରି ଛାଡ଼ି ଦେଇଛୁ, ଏଛେନ୍ ଘରେ ଅଛେ କହୁଛୁ। ଯେ ଶୁନ୍, ତୁଇ ଏକଲା ନି ନ, ସେ ଥୋଥଲା ବି ହେନେ ସଟକି ଯାଇଛେ। ହଁ, ଦୁହି ଜଣ ଖୁଜା ଖୁଜି ହୁଅ ଆଉ ଆସ। ଏ ଥୋଥଲା ବି ଅଛେ ତାର ମାନେ କହ? ହଁ, ମୁଇଁ ଘରେ ଅଛେଁ, ଉଷୋ ଅଛେ ମୋର୍ ନେ। ହଁ, ଠିକ୍ ଅଛେ, ଥୋଥଲା ଆଉ ଦୁହି ଜଣ ଯାଉଛୁ ଆମେ। ହଁ, ଠିକ୍ ଅଛେ। ହଁ, ଠିକ୍ ଅଛେ, ରଖୁଛେଁ ୟାର। ଏ ମାନେ ସିଂ ୟାର, କେବେ ବାଟ ନି ଚାଲି ୟାର, ଆନିକରି ମା ଜାନକେ ଛାଡ଼ିକରି ଏକଲା କରି ଦେଇଛନ୍। ଏ କେନ୍ଦି ବାଟ ଅଛି, କେନ୍ଦି ଘାଟ ଅଛି, ମୋର୍ ଆନ୍ଧ୍ରା ନେ ମୁଇଁ ଠିକ୍ ଥିଲି। ଏ ଓଡ଼ିଶା ଆସିକରି ଘାଣ୍ଟି ହେଉଛେ। କେନ୍ଦି ଗୁଟେ ସୁରା ବି ତ ବାହାରବି, କାଣା କରବୁ? ଏ ଥୋଥଲା, ଥୋଥଲା। ଇ ଦୁହିଟାର୍ ବୁତା ହିଁ ହେନ୍ତା ଏ ବୋ। ମାନେ ଯୁଦ୍ଧର୍ ଇଗରାର୍ ପଛେ ଆଉନ୍, ଆର୍ ଭୁଜିର୍ ଆଗାଡ଼େ ଆଉନ୍। ସେ ଭୁଜି ଖାଇଯିସନ୍ ଯେ ଖଲିରଟା ଖାଏବେ, ଖାଏବେ, ଫେର୍ ତଲେ ପଡ଼ିଥିସି ସେଟା ବି ସାଁଟିକରି ଖାଇଦେସନ୍। କିଛି କଥା ନି। ଏଖେନ୍ ଇଟାକେ ଖାଏମା ଆର୍ କୋରୋନାକେ ହଟାମା। ଉଷୋ ଏକଲା ଖାଏବି କହୁଥାଏ। ଆଗୋ ଏଡ଼କି ଲମା ଗୁଲି, ଇଟା କେନ୍ତା ଗିଲବୁ ରେ? ଇଟା ମୁହଁ କପା ମାସ୍କ କାଏଁ? କାଣା ଗୁଟେ ସେଟା ଲେଖିଦେଇଛେ, ହାତ ଧୁଅ ଆଉ ଧୁରେ ଧୁରେ ଠିଆ ହୁଅ। ମାନେ ଇଟା ନ ଉଷୋ ଥିଲା, ମୁଇଁ ଥିଲେ କିରେ ମାର୍ ଲଢ଼ିକେ ଯାଇଛେଁ। ଗୁଟେ କଥା ଏଖେନ୍ ଶିଖଲି ମୁଇଁ, ଉଷୋ ନି ବାହାରବାର୍ ତକ୍ ମାସ୍କ ପିନ୍ଧ, ହାତ ଧୁଅ ଆଉ ଦୂରେ ଦୂରେ ଠିଆ ହୁଅ।